Hello, hi dear friend, good morning. ଆଶା କରୁଛେଁ ସବୁ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ବର୍ତ୍ତମାନ ମୁଇଁ ଏବେ ଉଠିଛେଁ, ଟାଇମ୍ ବି ଦେଖୁନ୍। ତ ଫ୍ରେଣ୍ଡସ୍, ମୁଇଁ ଆପଣମାନେ କିଛି ଲୋକ୍ ନି ଜାଣିଥିବେ, ଯେନ୍ ବ୍ଲଗ୍ ଦେଖୁନ୍ ଜାଣିଥିବେ, ଯେନ୍ ବ୍ଲଗ୍ ଥି ମୁଇଁ ଚେନ୍ନାଇ ବ୍ରିଜ୍ ଦେଖିଥିଲି। ତ ଫ୍ରେଣ୍ଡସ୍, ମୁଇଁ ବର୍ତ୍ତମାନ ଚେନ୍ନାଇ ନ ଅଛେଁ, ଆଉ ଆଜି ଛୁଟି ଅଛେ, ତ ମୁଇଁ ସବୁ ଡିଟେଲ୍ସ ବନାମି ଲାଇଫଷ୍ଟାଇଲ୍ ବିଷୟରେ ଆଜି। ଆଜି ସଣ୍ଡେ ଦିନ ଆମେ କାଣା କରସୁଁ ପୁରା ଡିଟେଲ୍ସ ଗୋଟେ ଗୋଟେ କରି ବନାମା। ପୁରା ସକାଲନୁ ଏବେ ଟାଇମ୍ ଦେଖୁନ୍, ପୁରା ରାଏତ୍ ପତେ ଶୋଇବା ପତେ ପୁରା ଫୁଲ୍ ଭିଡ଼ିଓ ଡିଟେଲ୍ସ ଦେଖାମି। ଦେଖୁନ୍, ପୁରା ଦେଖତେ ରହୁନ୍। ନଡ଼ିଆ କେନ୍ତା କୁହୁଛନ୍ ଦେଖ। ଚିନି ସାଙ୍ଗରେ ଟିକେ ଖାଇବ, ଭଲ ଲାଗବ। ହଁ। ଆମର ରାଜ ପାର୍ଟନର, ପୁରା ମୁଲକି ହସାସୁନି ରାଜ, ବିଷ୍ଣୁ, ଆଉ ଇଟା ଆମର ଆଜ୍ଞା ମିଟୁ। ପୁରା ଖିରି ପୁରା ବନା ହଉଛେ ଆଜି। ଦେଖା ହଉଛେ ଏକବାର। ହଁ, ଖିରି ବନା ହଉଛେ। ନଡ଼ିଆ ପକା ହେଇଛି, ତେଜପତ୍ର ପକା ହେଇଛି, ଘିଅ ପକା ହେଇଛି, ଆଉ ଏଇଟା କ୍ଷୀର, ଇଲାଇଚି। ଆମେ ଏବେ ଦୋକାନ ବାହାରିଛୁ, ମୁଇଁ ଆର୍ ରାଜ ପାର୍ଟନର ଦୋକାନ ଯାଉଛୁ, ସାମାନ ପତର ଆନମୁ। ଇନ ଭେଜରା 200 ଟଙ୍କା କିଲୋ ଅଛେ, ଏବେ 200 ଥି କେବେ କମ୍, ବହୁତ ଜିନିଷର ଦାମ ପତର ଅଛେ। ତ ଆମେ ଏବେ ବାହାରମା, ଯିମା ଦୋକାନକେ ଟିକେ। ଆମେ ବର୍ତ୍ତମାନ ଦୋକାନେ ଆସି ଯାଇଛୁ, ଆଉ ଇନେ ଦୋକାନର କିଛି ଅଧା ସାମାନ କିନମୁ, କଞ୍ଚା ପନିପରିବା ତ ନି ମିଲେ, ତ ଭାଇ କଞ୍ଚା ପନିପରିବା ଆଉ ଗୋଟେ ଦୋକାନ ଯିମା କିନମା, ଦି ଯେନ୍ ସାମାନ ମିଲେ ହେଟା କିନମା। ଏଇଟା ଆମର ଭାଇ ରାଜସ୍ଥାନୀ ଦୋକାନ ହେ, ପୁରା ରାଜସ୍ଥାନୀ ମାନେ ବହୁତ ଦୋକାନ ଦେଇଛନ୍। ତ ଏଠି ଯିମା, କିନମା, ତାପରେ ନେକ୍ସଟ ଯେନ୍ କଞ୍ଚା ପନିପରିବା ଗୋଟେ ଦୋକାନ ଯିମା କିନମା। ଇଟା ସକନଲା ଆରୁ ଚନା ମାନେ କିନିଛୁ ନା, ଚନା, ମୁଗ୍ ଡାଏଲ୍, ହେନ୍ତା କିଛି କିନିକିନା ଏବେ ନଉଛୁଁ। ଆର୍ ମସଲା ପକେଟ୍ ଅଛେ, ବୁଲି ବୁଲା ଯାଇଥିଲୁ, ସବୁ ସାମାନ କିନା କୁନି ହେଇଛେ ଇଟା। ଏବେ ଭେଜରା ପନିପରିବା କିନବାର ଦୋକାନ ଆସି ଯାଇଛେଁ, ଆଉ କିନା କୁନି କରମୁ। ବାକି ଟିକେ ଡର ଲାଗୁଛେ, କ୍ୟାମେରା ଟିକେ ବୁଝୁନ୍ କାଁ ଭଲ ବୋଲିକିନା କିନା କୁନି ଟିକେ କରମୁ ଆଉ। ତ ଆମର ପାର୍ଟନର ଭେଜରା ଫେଜରା ସବୁ କିନିଛନ୍। ଆର୍ ଗୋଟେ ଆନମି, ଏବେ ଆନି ଯାଉଛେଁ। ଏବେ ଜଷ୍ଟ ଦୋକାନୁ ଆସୁଛୁଁ, ଆସିକିନା ଏବେ ଖାନା ଖୁନି ବନାମା। ତ ଭେଜରା ବହୁତ ଦାମ, ଇଆଡ଼େ ବି 200 ଅଛେ, ବାକି ଚିଜର ବି ଜାତେ ଦାମ ଅଛେ। ଗୋଟେ ମୁନଗାକେ 25 ଟଙ୍କା, 20 ଟଙ୍କା, ଭାଇ ଶାଗ ତ ଫ୍ରି ନେଇ ଦିଏ, ବହୁତ ଦାମ। ତ ଏବେ ଆମେ ରାନ୍ଧା ରାନ୍ଧି କର୍ମା। It gets confusing when you say. ବର୍ତ୍ତମାନ ଟାଇମ୍ 12:16 ହେଇଛେ, ଆପଣ ଦେଖୁନ୍। ତ ଆମେ ଯେତେବେଲେ ଉଠିକିନା କିଛି କାମ କରି ଦୋକାନ ଫୋକାନ ଯାଇକି ଆସି ସରୁ ସରୁ ପୁରା ଏବେ ଟାଇମଟା 12:16 ହେଇଗଲା ନା। ଏବେ ଆମର ଖାନା ବନା ହେଉଛି। ଖାନା ବନେଇକିନା ଖାଇଖୁଆ ଟିକେ ଆଜି ଛୁଟି ଅଛି, ଟିକେ ରେଷ୍ଟ କରମୁ। ହେନ୍ତା କରି ଦେଖୁ ଦେଖୁ ଟାଇମ୍ ଭାଗି ଯାଇସି। ଟାଇମ୍ କେତେବେଲେ ଜଣା ନାଇଁ ପଡ଼େ। ଆକ୍ଚୁଆଲି କହବାକେ ଗଲେ ମୁଇଁ ଇନ ଟାଇମ୍ର ମହତ୍ୱ କାଣା ବୁଝି ପାରୁଛି। ଅଣ୍ଡା ଭଜା ଭୁଜି ହେଇଗଲା ନା ଇଟା। ଆମର ପାର୍ଟନର ରାନ୍ଧୁଛନ୍ ରାଜ ମାଷ୍ଟର। ଏ କାଁ ସନ୍ଧ୍ୟାନେ କାଁ ଶାଗ, ଚିକେନ ଫିକେନ ରାନ୍ଧବା କାଁ? अरे ଗୁଣ୍ଡା ବେ, କର ତ ହୁଆ। ୟାର ଟିକେ ଦେଖ, ଦେଖ, ଡାକ। ଆମର ଖାନା ପିନା ରେଡି ହେଉଛେ ଏବେ, ଭାତ ଭୁତା ବଢ଼ା ବୁଝି ଯାଉଛେ। ଆମର ଏଠି ଗୁଟେ ଭାତ ବାହାର କରୁଛନ୍, ଏବେ ଖାନା ପିନା ଖାଇମା। ଗଲୁ ସାମାନ ଆନି ଆସିକିନା ଖାନା ପିନା ତିଆର କରୁଁ ବୋଲେ ରୋଷେଇ କଲୁ। ହେନ୍ତା କରି କରି ପୁରା ଆମକେ 1:45, ବର୍ତ୍ତମାନ 1:45 ହେଇଯାଇଛେ। ସଭେ ଖାଇଲେ ନା, ନାଇଁ ଖାଇବାର୍ ତା। ମୁଇଁ ଡ୍ରେସ୍ ସଫା କରୁଥିଲି ପୁରା। ଏବେ ଡ୍ରେସ୍ ସଫା କରିକିନା ଶୁଖିଛେ, ଦେଖୁଥିବେ। ଶୁଖାଶୁଖି କରିକିନା ଏବେ ଯିବି ତଲେ, ଗାଧିଛେଁ, ତେବେ ଖାନା ପିନା ଖାଇମା। ଦେଖ, ପୁରା ଟାଇମଟା ପୁରା ଅଭାବ ହେଇଯାଉଛେ, ଟାଇମ୍ ହିଁ ନାଇଁ ମିଲବାର୍। ଟାଇମ୍ର ଏତେ କାଣା ମହତ୍ୱ ମୁଇଁ ବୁଝି ପାରୁଛେଁ। ଟାଇମ୍ ଏତେ ଫଟ୍ ଫଟ୍ ଭାଗି ଯାଉଛେ, ଯେତେ ସ୍ପିଡ୍ ନେ କଲେ ବି। ତ ସକାଲେ ଆମେ କାଣା କରୁଥିବେ ଭାବୁଥିବେ, ତ ସକାଲେ ଆମେ ସାମାନ ପତ୍ର ଆନି ଗଲୁ, ହେଟା ଟାଇମ୍ ହେଇଗଲା। ତାପରେ ସାଙ୍ଗମାନକେ ନେଇଥି ରୋଷେଇ ଫୋଷେଇ କରି କିଛି ଲୋକ୍ କଲୁ। ଆରୁ ମୁଇଁ ମାନେ ଖାଉଥିଲେ, ମୁଇଁ ଟିକେ ଡ୍ରେସ୍ ମାନେ ଯେତେ ଥିଲା ଗୋଟେ ସପ୍ତାହ ପୁରା ସଫା କରିଛେଁ। କେବେ ନି କରବାର୍, ଟିକେ କଷ୍ଟ ଲାଗ୍ସି ତ ସଫା କଲି। ତାପରେ ଏବେ ଖାନା ପିନା ଖାଇମି। 1:45 ଭିତରେ ଟାଇମ୍ ଜଷ୍ଟ ଦେଖିଥିଲି, ଏବେ ମୋର୍ ପାଖେ ଆଉ ଗୋଟେ ମୋବାଇଲ୍ ନେନା, ଟାଇମ୍ ଦେଖି ଦେଇଥିଲି। ତ ଭିଡିଓକେ ଇନ ଏଣ୍ଡ କରିବି ଭାବୁଥିଲି, କିନ୍ତୁ ଆଗକେ କାଣା ନାଇଁ ଦେଖେନା, ହେନ୍ତା କରିକି ଆର୍ ଟାଇମ୍ ହେଇଯିବା। ମୁଇଁ ବି ଟିକେ ରେଷ୍ଟ କରମି। ରାତି ମୋର୍ କ୍ୟାମେରା ଟିକେ ଖାସ୍ ନାଇଁ ଦିଶେ, ମୁଇଁ ଇଟା ବ୍ୟାକ୍ କ୍ୟାମେରାରେ କରୁଛେଁ, ଫ୍ରଣ୍ଟ କ୍ୟାମେରା ଭଲ୍ ନାଇଁ ଦିଶବାର୍, କାହିଁକି ମୋର୍ ଫୋନ୍ ଡ୍ୟାମେଜ୍ ହେଇଥିଲା। ସେ ଡ୍ୟାମେଜ୍ ଫୋନ୍କେ ମୁଇଁ ରିପେୟାରିଂ କଲି ଆର୍ ୟୁଜ୍ କରୁଛେଁ। ତ ମୋର୍ ଆଜି ପୁରା ଯେତେ ଇ ଥିଲା ଖାସ୍, କାଣା ଲାଇଫ୍ କହେବି। ଆଗକେ ଆରୁ ନେକ୍ସଟ ଭିଡିଓ ଥି କିଛି ଆର୍ କାଁ କରୁଛେଁ, ମୋର୍ ଡେଲି ଲାଇଫ୍ ଷ୍ଟାଇଲ୍ ଟିକେ ଛାଡ଼ମା, ତ ଦେଖବେ। ତ ଆଜି ଲାଗି ଏତ୍କି, ବାଏ ବାଏ, ଟାଟା। ଭଲ୍ ଲାଗିଥିଲେ ଲାଇକ୍ ଠୁକ।